ହ୍ୟାଲୋ ଏଭ୍ରିୱାନ୍, ମୁଇଁ କିଶୋର ମାଝୀ କହୁଛେଁ। ତ ଇଟା ହଉଛେ ବେଙ୍ଗାଲୁରୁ ଏୟାରପୋର୍ଟ। ତ ଫ୍ଲାଇଟ୍ ପାଖ୍କେ ଆମେ କେନ୍ତା କରି ଯାଇସୁଁ ସେଟା ଟିକେ ଦେଖନ୍। ଆରୁ ବ୍ଲଗ୍ ମୁଇଁ ବନାଇଛେଁ। ଆରୁ କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ। ବହୁତ ମଜାଦାର ଅଛେ, ବହୁତ ବଡ଼ ବଡ଼ ଫ୍ଲାଇଟ୍ ମାନେ ଅଛେ। ତ ଆଗକେ କେନ୍ତା ଦେଖନ୍। ଆର୍ ଯେନ୍ ମାନେ ବି ସବସ୍କ୍ରାଇବ୍ ନାଇଁ କରବା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍। ତ ଏନ୍ତା ଏନ୍ତା ଭିଡ଼ିଓ ନୂଆ ନେଇକରି ଆମେ ଆର୍ ଥରେ ଆସ୍ମା ବୋଲି ଆମର ଆଶା ବିଶ୍ୱାସ। ଦେଖି ପାରୁଥିବେ ଫ୍ଲାଇଟ୍ ଦେଖୁନ୍, ଯେନ୍ତା କି ଆମେ ଅଟୋ ବସ୍ ଯେନ୍ତା ରଖା ହେଇଛେ, ଷ୍ଟାଣ୍ଡରେ ଯେନ୍ତା ରଖା ହେଇଛେ, ବଡ଼ ବଡ଼ ଅଛି। ଏୟାର ଇଣ୍ଡିଆ ବି ଅଛି, ଏୟାର ଏସିଆ ଅଛି, ଆଉ ବହୁତ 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 ବଡ଼ ବଡ଼ ଫ୍ଲାଇଟ୍ ମାନେ ଅଛି। ଦେଖୁନ୍, ବହୁତ ମଜାଦାର ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଆସୁନ୍ ଦେଖୁନ୍ ବାଙ୍ଗାଲୋର ଏୟାରପୋର୍ଟରେ, ବହୁତ ବଡ଼ ଏୟାରପୋର୍ଟ। ଇଟା ହଉଛେ ଇଣ୍ଡିଗୋ ଗଭର୍ନମେଣ୍ଟ ଫ୍ଲାଇଟ୍। ତ ଦେଖୁନ୍, ବହୁତ ବଡ଼ଟା ଅଛି, କେତେ ମଜାଦାର ଲାଗୁଛେ ଭିଡ଼ିଓ। ବାह, କି ସୁନ୍ଦର। ସମସ୍ତଙ୍କୁ ଅନୁରୋଧ, ମୋର୍ ସଙ୍ଗେ ଜୁଡ଼ି ରହେବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଓ ବେଲ୍ ବଟନ୍ଟା ଦବାଇବାକୁ ନାଇଁ ଭୁଲବେ। ତ ଏନ୍ତା ନୂଆ ନୂଆ ଭିଡ଼ିଓ ଆଗକେ ନେଇକରି ଆସ୍ମା। ଆମ ସମସ୍ତଙ୍କୁ ନମସ୍କାର।